ଟିକେ କାମ୍ ଟିକେ ଅଛେ କଥା। ଏ ଅଟକୁ ଟିକେ, ଅଟକୁ ତ, ପଛେ ଟିକେ ଛାଡ଼ି କରୁଛେଁ ହେଲା ତତେ। କାଁ ବୋଲୁଥିଲୁ ଭାଇ? ଟଙ୍କା 30,000 ଦରକାର ଅଛେ ହଦା, ଉଧାର ଦେଇଦେବ କେଁ? 30,000 ଟଙ୍କା କାଁ କରବୁ ରେ ତୁଇ? ମୋର୍ ଗର୍ଲଫ୍ରେଣ୍ଡର ବାର୍ଥଡେ ଅଛେ, ହେଥିର୍ ଲାଗି ଟଙ୍କା 30,000 ଦରକାର ଅଛେ ହଦା। 30,000 ଟଙ୍କା କାଁ କରବୁ ରେ ତୁଇ? ବାର୍ଥଡେରେ ତ 30,000 ଲାଗି ଯାଉଛେ। 30,000 ତ କମ୍ ହେଇଯାଉଛେ ଦା, ଆର ଥର ପୁରା 50 ଉଡ଼େଇଥିନି ଦା। 30,000 ଦେମି ହଁ ବୋଲଛେଁ ଯେ, ଫିରାବୁ ତୁଇ କେଭେ? 3 ମାସ ଟାଇମ୍ ଦିଅ ଦା, 3 ମାସେ ପୁରା ଖେଲ୍ ହେଇଯିବା। ଇହାଦେ ତ ମୋର୍ ପାଖେ ପଇସା ନାଇନ ଦେଖ, ପଛେ ଘରକେ ପଲେଇ ଆବୁ, ନେଇଯିବୁ ହେଲା। ଏ କାଁ ହେଲା କାନ୍ଦୁଛୁ? ଏତେ ଖୁସ୍ ମୁଇଁ କେଭେ ନାଇଁ ହେଇ ଦା, ମୋର୍ ବୁଆର୍ ଦିନେ କେଭେ ଏତେ ଖୁସ୍ ନାଇଁ ହେଇ ଦା। Thank you ଦା, thank you ଦା, thank you ଦା, thank you ଦା। ଏ ପାତେ ଜୁହାର ଦିନେ ନାଇଁ କରନ, ଯା, ଯା, ଯା। ପଇସା ନେଇଯିବୁ, ସନ୍ଧ୍ୟାକେ ଆଇବୁ ହେଲା। 3 ମାସେ ଦେମି ପଇସା ବୋଲଛି, 3 ମାସେ ପଇସା ମୁଇଁ କାଁ କରମି? ଇହାଦେ ତ ମୋର୍ ପାଖେ ବହୁତ ପଇସା ଅଛି। ଏ ଭାଇ, ଆ ତ ରେ, ଆ ତ। କାଁ ହେଲା ଦା? ତୁଇ ଯେନ୍ 3 ମାସେ ଦେମି ବୋଲୁଥିଲୁ ପଇସା କିନି, ନାଇଁ ଦେବୁ ହେଲା। କେଭେ ସେ ଦେମି ଦା? 2 ବରଷ ପରେ ପଇସା ଦେବୁ ହେଲା। Thank you ଦା, ଆର୍ ଥରେ thank you ଦା। ହେଲା ନ, ଥରେ କହେଲୁ ନା, ଆମେ କହନ, ତୁଇ ଯା। 2 ବରଷ ପରେ ପରେ ପଇସା ଦେମି ହେତାକେ, 2 ବରଷ ପରେ ଜିନ୍ଦା ଥିବା କି ନି, ଚୁନା ଲଗେଇଦେନି, ବେଡ଼ାଟା ଶଲା ହେ। ଲୋକ୍ ବେଡ଼ା ହେବ, ଜିମ୍‌କେ ଯାଇକରି ଅଯଥା ପଇସା ଖର୍ଚ୍ଚ କରୁଛନ୍। ମୋର୍ ଏନ୍ତା ଏତେ ଏକ୍ସରସାଇଜ୍ କରିଦେ, ପଇସା ବଞ୍ଚି ଯାତା, ଫାଇଦା, ଡବଲ ଫାଇଦା। ମୋର୍ ଏତେ ହୁସିଆର କିଏ ଅଛେ? ପତଞ୍ଜଲି ଜିମ୍ ଖୁଲିଛେଁ। ସବୁ ପୁରା ହାବା ପାଣି ସବୁ ଇନେ ଅଛେ। ଜିମ୍ ଭିତରେ କାଣା ପାଇସି ରେ? ଖାଲି ଫ୍ୟାନ୍ ଟିକେ ତ ଥିସି। ଇନେ କାଣା ଏସିର ହାବା। ବହୁତ ମଜା। ଇଟା ତ ଆର୍ ଇନେ କାଁ କାଣା ବି ଲଗେଇଦେମି ରେ, ବଡି ଘାରି ବାହାରିବା। ବହୁତ ବଡି ବହରାମି, ଜନସେନା ବାଗିର ବହରାମି। ପୁରା ସବୁଆଡ଼େ। ଲେଗ୍, ବ୍ୟାକ୍, ଅଣ୍ଟା, ଆଣ୍ଠୁ, କହନି, ସବୁଆଡ଼େ ବଡି ବହରାମି। ଦେଖୁଥିବେ ଘା। କାଁ ହେଲା ଯେ ଇନୁ ହାଫ୍ତେ କଚରେ ହଉଯିବ? ଜିମ୍ କରୁଛେ, ନାଇଁ ଦେଖି ପାରବାର ତୁଇ? ଇନୁ ଏଟା, ଜିମ୍‌କେ ଯାତେ କିନି? ଜିମ୍ ଯାଇ କାଇଁ ପଇସା ଖର୍ଚ୍ଚା ଖତର କରାବ? ହାଁ? ପଇସା ଖର୍ଚ୍ଚା କରବୁ କାଇଁ ଜିମ୍‌କେ ଯାଇକରି? ତ ଲୋକ୍ ଭକୁଆ ହନ୍ ଯେ ଜିମ୍‌କେ ଯାଏସନ୍ କାଏଁ? ତୁଇ ବଡ଼ ହୁସିଆର ହେଇଛୁ, ହାଁ? ବେଡ଼ା ଶାଲା। କହନୁ ତୁଇ ବେଶୀ ଜାଣିଛୁ। ମୋର୍ ତେ ହୁସିଆର ଦୁନିଆରେ ନାଇନ, ବୁଝିଲୁ? କାଁ କରି ଜିମ୍‌କେ ଯାଇକରି ପଇସା ଖର୍ଚ୍ଚା କରି ଯିମି? ଇଏ ଜିମ୍ ଖୁଲି ଯିମି। ଦେଖୁ ତୁ, ଯା, କଥାବାର୍ତ୍ତା ହଉଛି। ମୋର୍ ନା ହୁସିଆର ଦେଖେ ଆସନ୍। ମୋର୍ ତେ ହୁସିଆର ଦୁନିଆରେ ନାଇନ। ପଇସା ରଖିଆ କେନ୍ତା ହେସି ସେମାନେ କିଛି ନାଇଁ ଜାନବାର୍। ଛାଡ଼, ମୋର୍ ସାଙ୍ଗକେ ଟିକେ ଫୋନ୍ କରସି ରହ। ହଁ, ହ୍ୟାଲୋ। କେନେ ଅଛ ହୋ? ହଁ, ଗୁଟେ ଜାଗା ଯିବାର ଥିଲା ହୋ। 10 ବଜେ। ତମେ କେନେ ଅଛ? ହଁ, ଠିକ୍ ଅଛେ ତାହେଲେ, ମୁଇଁ ଯାଉଛେଁ, ଯିମା ସେ। ହଉ, ଠିକ୍ ଅଛେ, ପଇସା ପତର ଟିକେ ହୋ, ଆନମା। ଠିକ୍ ଅଛେ, ଠିକ୍ ଅଛେ, ମୁଇଁ ଯାଉଛେଁ, ଯିମା। ଠିକ୍ ଅଛେ, ରଖ। ଆଉ ଦା, ନାସ୍ତା ଫାସ୍ତା ନି ମଗ। ନାସ୍ତା ଫାସ୍ତାର କଥା କହୁଛୁ ବଡ଼ା, ରହ ବେ। କେନ୍ କେନୁ ବକରା ବୁକରି ଆଇଲେ କେନୁ ରହିଲେ ତାହାକେ ବକରା ବନେଇ କରି ସାଲା ନାସ୍ତା ପତର କର୍ମା, ହେଁ? ବହୁତ ଭୋକ୍ ଲାଗୁଛେ। ଭୋକ୍ ଲାଗୁଛେ ଯେ କାଁ କରବୁ? ଟୁକୁ ହୋଟେଲକେ ଯାଇକରି ହେଲେ ଖାଇ ପାରବୁ କାଁ? ହେନଟା 50 ଟଙ୍କା ଲାଗିଥିଲୁ, ଦେଲୁ ନ କାଁ? କୁଟବା ନାଇଁ ଜାନି ହେ। କୁଟଲା କୁଟୁ ବୋଲଛୁ, ରହ, ବକରା ବୁକରି ଟିକେ ଦେଖୁଁ, କେନ୍ କେନ୍ ଆଡୁ ପଟେଇ ଆଇଲେ ବେଡ଼ା ବୁଡ଼ି ବନାମା, ଆର୍ କେନ୍ ବେଡ଼ା ନେମା। ଆଉ ଦେଖ, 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 ବକରା ଯୁଡେ ଆସିଲେ, ଦେଖ, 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 ବେଡ଼ା ଆନ୍ତା। ରହ ବେଡ଼ା, ଆଜିର ଟା ହେଇଗଲା ବନ୍ଦୋବସ୍ତ ଲେଖେ ଲାଗୁଛେ। ପୁରୀ ଚାଲ। ଅଟକୁ, ଅଟକୁ, ମୁଇଁ ଭଲସେ ସେଟିଂ କରମି, ଅଟକୁ ହେଲା। ପେଟ୍ ପୁରା ଖାଲି ଅଛି। ଓ ଆଜ୍ଞା, ଅଟକା ତ, ଅଟକା, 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 ଅଟକା। କାଁ ହେଲା? ପେଟ୍ରୋଲ ଫେଟ୍ରୋଲ ସରିଗଲା କି ପେଚିଂ ହେଇଗଲା? ପେଟ୍ରୋଲ ବି ଅଛେ, ପେଚିଂ ବି ନାଇଁ ହେଇ। କାଁ ହେଲା ଯେ ସେଇଟା ଏନ୍ତା କରି ନଉଛ? ଏ ପେଟ୍ରୋଲ ରକ୍ଷା କରା ହଉଛି ଭକୁଆ। ପେଟ୍ରୋଲ ରକ୍ଷା କରୁଛ ଏଇଟା? ଆମେ ବହୁତ ଦୂରିଆ କେନ୍ତା ହୁସିଆର ଦେଖ ବେଡ଼ା, ପେଟ୍ରୋଲ ରକ୍ଷା କରୁଛନ୍, ଘେସରେ ଘୁସରା କରି ଆନୁଛନ୍ ପୁରା। ଯେ, କେନ୍ ଆଡ଼େ ଯାଉଥିଲ ଏଇଟା? ଏଟା ତ କାମେ ଯାଉଥିଲୁ ଆମେ। ଏ ବୋଲେ, ଇ ଶୁନ ତ ଆଜ୍ଞା, ଆମକୁ ଟିକେ ଅଧା ଦୂର ଲିଫ୍ଟ ଦେବାର ଅଛି, ଲିଫ୍ଟ ଟିକେ ଦିଅ। ଲିଫ୍ଟ କେନ୍ତା ଦେମୁ, ଆମେ ଦୁଇ ଲୋକ ଅଛୁ ଆରୁ। ଏ, ଦେଇ ହେବା ଆଜ୍ଞା, ତମେ ଯେନ୍ତା ନିକେ ପେଟ୍ରୋଲ ରକ୍ଷା କରୁଛ, ଆମକୁ ବି ହେନ୍ତା କରି ରକ୍ଷା ଟିକେ କରିନିଅ, ଅଧା ବାଟେ ଛାଡ଼ି ଦେବ ଆଜ୍ଞା। ହେତେ ହେଲ୍ପ କରି ନି ପାର କାଁ? ଚାଲ ହେଲେ ବସ, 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 ବସ। ଠିକ୍ ଅଛି, ଧନ୍ୟବାଦ। ହଁ। କାଁ ହେଲା? ଇଟା କଟ୍ କଟ୍ କରୁଛେ। ଆମର୍ ମଞ୍ଜିଲ ତ ହେ ଆଘେ ଅଛେ ବୋ ଭାଇ। ଏ, ଆମକେ କଥାଟେ ପଚରାବାର ଅଛେ। କଥାଟେ ପଚରାବାର ଅଛେ? ହଏ ପରେ। କାଣା ପଚରା? ଏ ଲୋକ୍ ଆମକେ ବେଡ଼ା କାହେଲେ ବୋଲସନ୍? ହଁ। ତମକୁ ଫେର୍ ବେଡ଼ା? ଆଉ? ଶୁନେ, ହେମାନେ ବେଡ଼ା ହେଇଥିବେ, ତମକୁ ବେଡ଼ା କହିଦଉଛନ୍। ଆମକେ ବେଡ଼ା ବୋଲସନ୍। ବେଡ଼ା ତ ବୋଲସନ୍ ଆବୋ। ର, ମୁଇଁ ବୁଝାମି ର, ଇଆଡ଼େ, ଇଆଡ଼େ, ଇଆଡ଼େ। ଏ, ଉତରୁ, ଏ, ଉତରୁ, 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 ବେଡ଼ା, ଉତରୁ ବେ। ର, ବୁଝାମି ର ତମକୁ। ତମକୁ ଫେର୍ ବେଡ଼ା। କ୍ୱେଶ୍ଚନ କର, କ୍ୱେଶ୍ଚନ ମାର। ବୋଲେ, ତମକୁ ବେଡ଼ା କହୁଛନ୍ ନି କେଁ? ହଁ ପରେ। ଆରେ ଭାଇ, ତମେ କେତେ ଇଣ୍ଟେଲିଜେଣ୍ଟ ଲୋକ୍ ମାନେ ଜାନଛ, ହେଁ? କହିଦେ ରେ, କେତେ ଇଣ୍ଟେଲିଜେଣ୍ଟ ଲୋକ୍ ମାନେ। ଇତାର ମୁଡର ବାଲ୍ କେତେଟା ଅଛେ ଯେ ତୁଇ ଗନି ପାରବୁ କି ନି କହ? ହଁ, ଗନି ଦେବି। ଦେଖ, ଗନି ପାରବା ତ ଇ କେତେ ଇଣ୍ଟେଲିଜେଣ୍ଟ ଲୋକ୍ ବେ, ଇତାକେ ଲୋକ୍ ବେଡ଼ା କହୁଛନ୍। ଗନ, ଗନ, ଗନ। କାଲକୁଲେଟର ବରଉଛେଁ, କାଲକୁଲେଟର ବରଉଛେଁ। ହଁ, ଚାଲ। ଦେଖ। କେତେ ହେଲା ବୁଝଲ? କେତେ? 6 କରୋଡ଼ 880। 6 କରୋଡ଼ 880। ଦେଖଲ? ସେଦିନ ତ ମୁଇଁ ଗନିଥିଲି, 6 କରୋଡ଼ 840ଟା ଥିଲା ଯେ। ହେଟା? ସେଟା 40ଟା ଝଡ଼ି ଯାଇଥିବା। 40ଟା ପୁରା ଝଡ଼ି ଯାଇଥିବା, 40ଟା। ତମେ ତମେ ପୁରା ବହୁତ ଇଣ୍ଟେଲିଜେଣ୍ଟ ଲୋକ୍ ମାନେ। ତମକୁ ଯେନ୍ ମାନେ କହେସନ୍ ନି କେଁ ବେଡ଼ା ବେଡ଼ା ବୋଲି କରି, ହେମାନେ ବେଡ଼ା ହୋ। ଦେଖାଇ ଦମୁ ର ଆମେ କେତେ ବେଡ଼ା। ଲୋକ୍ ବେଡ଼ା କହେବେ ଯେ ହେବା କାଁ ବୋ? କେତେ ଇଣ୍ଟେଲିଜେଣ୍ଟ ପିଲାମାନକୁ ଲୋକ୍ ମାନେ ବେଡ଼ା କହୁଛନ୍ ଦେଖ। ସେମାନେ ବେଡ଼ା ହୋ। ହଁ, ବେଡ଼ା ହନ୍ କି ନି ସେମାନେ? ହଁ, ତମେ ବହୁତ ଇଣ୍ଟେଲିଜେଣ୍ଟ, ତମେ ମନ୍ଦୁ ବିଲକୁଲ ଆମକୁ ବେଡ଼ା ବୋଲଛନ୍, ଦେଖ ନୁ, ଇଏ। ମୋର୍ ସାଙ୍ଗେ କଥା ହେଇକରି ଆମକେ ବହୁତ ବଢ଼ିଆ ଲାଗଲା। କିହେ ବି ଆମର ଏତେ ତାରିଫ ନାଇଁ କରିଥାଏ। ଆରେ ବେଡ଼ା, ବହୁତ ଭଲ, ମୁଇଁ ଏତେ ଭଲ, ଏତେ ଭଲ ଯେ କେନ୍ସି ଟୁକେଲ ମତେ ଏତେ ଭଲ ନୁହେଁ ପନ୍ତା, ଜାନଛୁ, ଏତେ ଭଲ। ପାଇବେ, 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 ପାଇବେ। ଚିନ୍ତା ନାଇଁ ଯେ ତାର ସାଙ୍ଗେ ସାଙ୍ଗେ ଗୁଟେ ମୁଇଁ ମେଜିସିଆନଟେ, ଜାନଛ କି ନି? ସତେ? ଆର୍ ଏ କେନ୍ତା ମେଜିକ୍ କରସି କହିଦେ ରେ। ଏ ଯେ ତମକୁ ଉଭେଇ ବିଲା ଦେବେ। ସତେ? ଡୁବେଇ ଦେବେ ଆର୍ କାଁ କାଣା ବି କରିଦେବେ। ମେଜିକ୍ ଦେଖବାର୍ ଲାଗି ଚାହୁଁଛ? ଦେଖମୁ, ଦେଖମୁ। ଦେଖାମି, ଦେଖାମି, ଶାନ୍ତି, ଶାନ୍ତି। ଶୁଣ, ତମେ ଆଁଖ ବନ୍ଦ କରବ ଆର୍ ମୁଇଁ ଯାଁ ଯାଁ ମନ୍ତ୍ର କହେମି କି ନି, ତମେ ହେ ମନ୍ତ୍ର ମାନେ ଦୋହରାବ, ହେଲା? ହଁ, ଠିକ୍ ଅଛି। ବେଲେ ଆଁଖ ବନ୍ଦ କର। ହଁ, ବନ୍ଦ କରୁଛି। ଓಂ ପାର ପାଂ ଫୁଂ ଫୁଂ ଫିଂ। ଆଁଖ ଦେଖୁଛ କାଁ ହେଲା ଯେ? ଆଁଖ ଦେଖବାର ନାଇଁ ନା ଭାଇ। ଆମେ ବଡ଼ା ମନ୍ତ୍ର ଏ, ମୁଇଁ ଯେନ୍ ମନ୍ତ୍ର ମାନେ କହେମି କି ନି, ହେ ମନ୍ତ୍ର ମାନେ ତମେ ଚୁପ୍ କରିନି ବେ ଭାଇ, ମୁଇଁ ଯେନ୍ କଥା କହେଲା ବେଲେ କହିଦେବୁ। ଠିକ୍ ଅଛି, ଠିକ୍ ଅଛି। ମୁଇଁ ଯେନ୍ ମନ୍ତ୍ର କହେମି, ତମେ ହେ ମନ୍ତ୍ର ମାନେ କହିଦେବୁ, ହେଲା? ଆଁଖ ବନ୍ଦ କରମୁ। ହଁ, ଆଁଖ ବନ୍ଦ କରି କହ। ହଁ, ଆଁଖ ବନ୍ଦ କରୁଛୁ। ଓಂ ଭୁର୍ଭାର୍ ଭୁର୍ଭାର୍ ସ୍ୱାହା। ଓಂ ଭୁର୍ଭାର୍ ଭୁର୍ଭାର୍ ସ୍ୱାହା। ମୋର୍ ପକେଟକେ ହାତ ଢୁକେଇ କରି ମୋବାଇଲ ନେଇଯାଅ। ମୋର୍ ପକେଟକେ ହାତ ଢୁକେଇ କରି ମୋବାଇଲ ନେଇଯାଅ। ନେଇଯାଅ। ମୋର୍ ବି ପକେଟକେ ହାତ ଢୁକେଇ କରି ମୋବାଇଲ ନେଇଯାଅ। ମୋର୍ ବି ପକେଟକେ ହାତ ଢୁକେଇ କରି ମୋବାଇଲ ନେଇଯାଅ। ଇ ଚେନ୍ ଚୁନା ପିନ୍ଧଛ କେଁ? ଚେନ୍ ଚୁନା ପିନ୍ଧଛ କେଁ? ହେଟା ମନ୍ତ୍ର ନା ଥା ରେ ବେଡ଼ା, ହେଟା ପଚରଉଛେଁ, ଚେନ୍ ଚୁନା ପିନ୍ଧଛ କେଁ? ହଏ। ଆଁଖ ବନ୍ଦ କର। ହଁ, ବନ୍ଦ କଲି। ଆମର୍ ଚେନ୍ ଚୁନା ଯାହା ପିନ୍ଧଛୁ ଖୁଲି ଖୁଲା କରି ନେଇଯାଅ। ଆମର୍ ଚେନ୍ ଚୁନା ଯାହା ପିନ୍ଧଛୁ ଖୁଲି ଖୁଲା କରି ନେଇଯାଅ। ଇ ଗାଡ଼ି ଚାବି, ପକେଟରୁ ହାତ ଛିଙ୍ଗଲେ କରି ଗାଡ଼ି ଚାବି ବି ନେଇଯାଅ। ପକେଟରେ ଛିଙ୍ଗଲେ କରି ଗାଡ଼ି ଚାବି ବି ନେଇଯାଅ। ଏ ବେଡ଼ା। ଆର୍ ଶୁନ, ଇଟା ମନ୍ତ୍ର ସବୁ ପରିପୂର୍ଣ୍ଣ ହେଇଗଲା, ବୁଝଲ? ହଁ, ବୋଲେ ଆମେ ଦେଖମୁ କେଁ? ନାଇଁ, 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 ଆଁଖ ନାଇଁ ଦେଖ, ଆମେ 10 ତକ୍ ଗନମୁ ହେଲା, ତମେ 10 ତକ୍, ଦେଖମୁ। 10 ତକ୍ ଗନୁଛୁ, 10 ତକ୍ ଆମେ ଗନି ସାରିଲେ ତାପରେ ଆଁଖ ଦେଖବ, ହେଲା? ହଁ, ଠିକ୍ ଅଛି। ହଁ, ଗନ, ତାପରେ ଦେଖ। 10 ତକ୍ ଗନି ସାରିଲ କି ନି? ଦୁଇ। ଶୁନ ବୋ। ହଁ। ଶୁନ, 10 ତକ୍ ଗନି ସାରବ କି ନି? ହଁ। 10 ତକ୍ ଯେତେବେଲେ ସରବା କି ନି, ଆରାମେ ନି ଶୁନ ଦେଖବ, ଯାଦୁ ଦେଖବ ପୁରା। ସତେ? ପୁରା ବିଶ୍ୱାସ କର। ହଁ, ବୋଲେ ଗନୁଛୁ ଆମେ, ହଁ, ହଁ, ଠିକ୍ ଅଛେ, ଗନୁଥ 10 ତକ୍। ଏକ, ଦୁଇ, ତିନି, ପୁରା 10 ତକ୍ ଗନ। ପାଞ୍ଚ, ଛଅ, ସାତ, ଆଠ, ନଅ, ନଅ, 10। ଏ, ଆଁଖ ଦେଖୁନ୍। ଦେଖୁନ୍, ଦେଖୁନ୍। ଏ ସାଲେ ରେ ମହା ମୁସ୍କିଲ ରେ। ଏ ମାନେ କଳା ଯାଦୁ ଜାନିଛନ୍, ଏମାନକେ ଆମର୍ ଘରକେ ଡାକବାର ପଡବା। ନୋ, ନୋ, ଯେନ୍ତା କରି ବି ନେମା। ନେଇକରି ଆମର୍ ହେନା ଦେଖେଇ ଦେମା ସବକେ ବୋଲେ ନାଇଁ କେଁ? ଏ ପୁଆ, ଖୁସ୍ ହେଇଯିବେ। ପାଗଲ ହେଇଯିବେ। ଚାଲ, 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 ଚାଲ। ଯେ ଆମର୍ କାମ। କାଁ ହେଲା ଅଟକାଲ? କେତେ ଦେଖୁଛୁ, ସିଆନା ଦେଖି ହଉଥିଲେ। ହଁ ତ। କେନ୍ତା ଚୁନା ଲଗାନି ଦେଖୁଛୁ, ଏ? କେନ୍ତା ଚୁନା, ଇ ଚୁନା ଲଗାବାରଟା ଶିଖିଥିବୁ ବେଡ଼ା, କାମ ଦେବା ତତେ ବି, ବୁଝଲୁ କି ନି? ଚାଲ, ଆଜି ପୁରା ଏସ୍ କର୍ମା ବେଡ଼ା। ବେସ୍ ବେସ୍ ହେଲା ଯେ। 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 ହେଲା ଯେ। ବେସ୍ ବେସ୍ ହେଲା ଯେ। ବେସ୍ ବେସ୍ ହେଲା।